ଷ୍ଟାର୍ଟ। ହାଏ ଫ୍ରେଣ୍ଡସ୍, ଆଜି ଆମେ ଭିଡ଼ିଓ ବନେଇ ଆସିଥିଲୁ, ଆଉ ଦୁଇଟା ଭିଡ଼ିଓ ବନାଲୁ। ତାରପରେ ଭିଡ଼ିଓ ବନେଇ ସାରିଲା ପରେ ମୁଇଁ ଗୁଟେ ଗଛ୍ ଦେଖିଲି, ତାର୍ ଫଲ୍ଟା ମତେ ବହୁତ ଡିଫିକଲ୍ଟ ଲାଗଲା, ଆଉ ଗଛ୍ ବି ମୁଇଁ ନି ଚିହ୍ନବାର୍। ତ ଆପଣମାନେ ଯଦି ଜାନିଛନ୍ ଇ ଗଛ୍ର ନାଁ କାଣା ଯେ ଆଉ ଫଲ୍ର ନାଁ କାଣା ଯେ, ତ ଆପଣମାନେ ସିଓର କମେଣ୍ଟ ମାଧ୍ୟମରେ ଜଣାବେ। ମୁଇଁ ତ ଜାନି ନି ପାରଲି। ଆଉ ସେ ଫଲ୍ଟା ଫ୍ରେଣ୍ଡସ୍, ଏଡ଼େ ଏଡ଼େ ହେଇଛେ, ପୁରା ସେ ଖମ୍ବ ଆଳୁ କି ମାଟି ଆଳୁ ଯେନ୍ଟା ମାଟି ଭିତରେ ନି ବାହାରସି କେଁ, ହେନ୍ତା ହେଇଛେ। ଆପଣମାନକେ ସେ ଫଲ୍ଟା ଦେଖଉଛେଁ ଆଉ ଗଛ୍ ଦେଖଉଛେଁ, ଯଦି ବି ଜାନିଥିବେ ତାହେଲେ କମେଣ୍ଟ ମାଧ୍ୟମରେ ସିଓର ଜଣାବେ। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଦେଖଉଛେଁ ଆପଣକେ। ଦେଖ, ଟିକେ ଜୁମ୍ କରବା। ଦେଖ ଫ୍ରେଣ୍ଡସ୍, ଇଟା ହେଲା ସେ ଗଛ୍, ଆଉ ସେଟା ଅଛେ, ଦେଖ, ସେ ଫଲ୍ଟା ଦେଖ। ମୁଇଁ ତ ଜାନି ନି ପାରଲି ଇଟା କାଏଁ ଫଲ୍ ଯେ, ଆପଣମାନେ ଯଦି ଜାନିଛ ତାହେଲେ ସିଓର କମେଣ୍ଟ ମାଧ୍ୟମରେ ଜଣାବ। ଠିକ୍ ଅଛେ, ଦେଖ, ଇଟା ସେ ଫଲ୍ ଆଉ ଇଟା ସେ ଗଛ୍। ଠିକ୍ ଅଛେ ଫ୍ରେଣ୍ଡସ୍, ଯଦି ଜାନିଛ କମେଣ୍ଟରେ ସିଓର ଜଣାବ।